ପ୍ରବେଶ ହଇଲେ ନନ୍ଦ ମନ୍ଦିରେ, ଆଗ ପ୍ରବେଶ ହଇଲେ ନନ୍ଦ ମନ୍ଦିରେ। ଆର୍ ସର୍ବେ ମୋହଛନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ ବେପାର। ଆହେ ଏମନ୍ତ ସମୟ ଦୂତିକା ବିୟ, ଦୂତିକାକୁ, ଦୂତିକାକୁ ଯେ ଦେଖି ହରଷ ନନ୍ଦ କୁମାର, ଦୂତିକାକୁ ଯେ। ଏ ମା ଗୋ। ଇ ମା, ଦେଖି ଆରେ କାର ମୁଆଁ ଥ ତ। ଇଟା ଏରା ପିଲାଟେ ବଲବୁ ଗୋ, ନନାର ସାଙ୍ଗେ ଧରିକିରି ଯିବୁ ମା ପର ପାଞ୍ଚେରା। ଆଗ ଡରେଇ ଦଉଛେ, ଆର୍ ପଛେ ଦେଖିଆ, ଦେଖିଆ, କାଣା ଦେଖା ଯାଉଛେ? ଆ ଦେଖିଆ। ଆଗ ମାମୁଁ, ଦେଖିଆ। ହଁ ଦେଖ, ଦେଖ ତ ତୋର ବୁଆ ଥୁତନା ଆଡ଼େ ମୁହଁଟା ଥିସି। ହେ ଦେଖ। ଦେଖଲୁ? ଦେଖଲି, ଦେଖଲି। ଇଟା ସେ ବାବୁ। ଇଟା, ଇଟା, ଇଟା ସେ ବାବୁ ହେଲେ ମୁଇଁ ହଉଛେ ଡାବୁ। ଇଏ ମା, ତୁଇ କାଣା ଡାବୁ? କୁକୁରା ଡାବୁ। ଇ କାର ମୁହାଁ, ଇ କାର୍ତ୍ତିକ ମାସେ ବି କୁକୁରା ଡାବୁଛୁ? କାର୍ତ୍ତିକ ମାସେ? ହଏ। ଏ ମା, ତିହାର ବାହାରକେ ଯଦି କୁକୁରା ନି ଡାବିକି ରଖିଥିବୁ, କେତେବେଲେ ଆର୍ ପୂଜା ପୂଜି କରବୁ? ହେନ୍ତା ନି? ହଁ। ଆ କହେମିଆ। ହଁ। ହଇ କି ବାପ ଧନ କଳା କହ୍ନାଇ। ହଇ କି ଦିଦି ସୟାନୀ। ନା ଗୋ, ତୁମେ ମତେ ଡାକ ଦେଲ? ହଁ, ହଁ, ମୁଇଁ ଡାକ ଦଉଥିନି ଗୋ। ଏତେ ରାତିରେ? ଏତେ ରାତିରେ ମାନେ ଯେତେବେଲେ ମୋର୍ କାମ ପଡବା, ହେତେବେଲକେ କେନ ଡାକ ଦେମି? ଇଏ ମା ଗୋ, ମୁଇଁ ମରି ଯାଏସି ମା। ହେନ୍ତା ହେଲେ ତୁମର ଜାଣ ବି କାମ ଅଛେ, ମତେ ଖୁଲି ଖୁଲା କରି କହ। ଆଜି ଯେ ସୁଯୋଗଟେ ପାଇନି ବବୁଆ, ତୁଇ ନାଇଁ ଖୁଲା ଖୁଲି କର। ମୁଇଁ ଆଜି ଖୁଲସି। କାଣା ଖୁଲୁଛୁ? ଏ କାଲବୁଆ ମାରିଦେଲା ଗୋ, ମା ଗୋ, ଭାଇ ଗୋ। ଯେତିଙ୍ଗାରେ ଦୁଇ ଖୁନ୍ଦା ବସି ଲୁଭ ଲାଗ୍ସି। ଇ ସାମାନ ପତର ଖୁଲବଇନି ତତେ। ବଡ଼ା ଦିନୁ ଆଜି ସୁଯୋଗଟେ ପାଇନି। ଯେ ସାମାନ ପତର ଖୁଲବଇନି କାରେ କାଲବୁଆ। ତମେ କାଁ ବଏଲ? କାଁ ବଏନି? ଆଗ ବାବୁ ଖୁଲି ଖୁଲା କରି କହ ବୁଲଛ। ହଁ, ଆତ୍ମା ଭିତରେ ଯେନ୍ଟା ହେନ୍ତା ବଏଲ, ଆତ୍ମା ଲଗାଲ। ଆଗ ବାବୁ, ହେ ଆତ୍ମା ଭିତର କଥା ଖୁଲି ଖୁଲା କରି କହ ବୋଲିଥିଲେ, ସେଟା ଅଲଗା କଥା। ହଁ। ଆଗ ବାବୁ ଖୁଲି ଖୁଲା କରି କହ। ମତେ ପୁରା ଯାହା ପାର ତାହା ଖୁଲି ଦେସି, ମତେ ଯେନେ ଖୁଲ ବୋଲେ ଖୁଲି। ଛି ରେ ମା, ମୁଇଁ ହେନ୍ତା ନାଇଁ ବଏନି ନ, ମୁଇଁ ବହୁତ ରି ହେନ୍ତାଟା। ହେନ୍ତା ନି ମାମୁଁ। ହଁ। ପିଲାକେ ଭୁରତେ ସୁରତେ କିରି ପଚରାସି। ହଁ, ପଚରା। ମାମୁଁ ଗୋ, ହି କାଏଁ ହେଲା ଯେ କଳା କାହ୍ନୁ? ଦେଖ ତ ଗୋ, ଗୁଲଗୁଲା ସୁଲସୁଲା ହେଇ ଯାଉଛେ, ଉଠି ଯାଉଛେ, ବସି ଯାଉଛେ, ବସି ଯାଉଛେ, ଉଠି ଯାଉଛେ। ମାମୁଁ ଗୋ, ହି କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। ହି କାଏଁ ହେଲା ଯେ କଳା କାହ୍ନୁ? ମାମୁଁ ଗୋ, ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି, ହି ରସ ରସ କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। ହେ କାଏଁ ହେଲା ଯେ କଳା କାହ୍ନୁ? ତୋର ବୁଆ ମା କାଣା କାଣା କହେଲେ କାଁ ବସି ଗୋ ମାମୁଁ ମୁଇଁ। ବିଚରା ଗୁଟେ ବୋଲି ପିଲା ମାମୁଁ ଗୋ, ହେ କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ, କାଏଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି, ହି ରସ ରସ କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ, କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ, କାଏଁ ହେଲା ଯେ କଳା କାହ୍ନୁ? କାରେ ହାତ ଖାଇସୁ ରେ ହାତ ବସି ମୁଇଁ। ମାମୁଁ ଗୋ ଏ, ଆଗ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। କେ ମାଗୋ, ପିଲାର କାଣା ଅସୁବିଧା ହେଲା ଗୋ ମାମୁଁ? ତୁଇ କାଁ ଜାନିଛୁ ପିଲା କେନ୍ତା ହେଇଯାଉଛେ, ଟେକ୍ ଢୁଲ ହେଇଯାଉଛେ, ତୁଇ ଜାନିଛୁ? ମାମୁଁ ଗୋ ଏ, ଆଗ ଛନେ ଉଠି ଛନେ ବସୁ, ଛନେ ହସି ଛନେ କାନ୍ଦେ। ଇ ଛନେ ଉଠି ଛନେ ବସୁ, ଛନେ ହସି ଛନେ କାନ୍ଦେ। ଆଚ୍ଛା, ଆଚ୍ଛା। ଆର୍ ଚେତା ଶୂନ୍ୟ ହେଲା ପରି, ଆର୍ ଚେତା ଶୂନ୍ୟ ହେଲା ପରି, ହେ ମଟ ମଟ ଦେଖୁଛୁ, ଦେଖୁଛୁ, ଦେଖୁଛୁ ବା ଦେଖୁଛୁ, କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ, କାଁ ହେଲା ଯେ କଳା କାହ୍ନୁ? ଜେନା ଗୋ ବାବୁ ଗେ। ଇଏ ମା। ତାର ମନେ ମନେ ବାବୁ ବୋଲି ଯାଇଛେ। ତୁଇ କାରେ କଲିଆ ଢୁସା? ଢୁସା ବୋଲୁଛେ। ତତେ ବାବୁ ବଲ ଦେଇଥିଲି ନ, ଜାନଛୁ? ମତେ ପିଲା ବୋଲବୁ। ଓ ହଇ, ପିଲା ଅଲଗା ଆର୍ ବାବୁ ଅଲଗା କାଁ ଗୋ? ଦେଖ ଗୋ। ପିଲାମାନଙ୍କର ମେଛା ଥିସି। ଆର୍ ବାବୁ ମାନଙ୍କର? ବାବୁ ମାନଙ୍କର ମେଛା ନାଇଁ ଥିସି। କେନ୍ଟା ବାବୁ ଆର୍ କେନ୍ଟା ପିଲା? ଆଁ? ଏ ଦେ, ଏ ଦେ। ଆଁ? ଇଟା ବାବୁ। ଏ ଦେ ଗୁଟେ ବାବୁ। ଇଟା ଗୁଟେ ବାବୁ। ଆଦେ ପିଲା। ଓହୋ, ଯେନ୍ଟା ମେଛା ଥିଲା ପିଲା। କାର ମୁଇଁ ହାତ ତ, ମୁଇଁ ମେଛାକେ ଦେଖୁଛେଁ, ମୁଇଁ ସାଇଜକେ ଦେଖୁଛେଁ। ହଏ। ହଏ ଗୋ ବା। ପିଲା ଟିକେ ବଡ଼ ପିଦରିଆଟା ରେ ମା। ଖାଉନ୍, ଖାଉନ୍, ଖାଇଦେସି। ଖାଇଦେସି ଯେ, ଖାଇଦେସି ଯେ, ଚାର୍ ଥର ନାଇଁ ଉଠେ। ତିନ୍ ଖଲି ତକ୍ ପରେ ନାଇଁ ଉଠେ। ଚାର୍ ଖଲି ଆଜି ଘିଚିଛେ। ମା ଗୋ, ହେତି ଲାଗି ମାମୁଁ ଗୋ, ଆଗ ପଡ଼ିଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟେ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଇଲୁ। ଇ ପଡ଼ିଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟେ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଇଲୁ। ଉଗ୍ରେ ବୋଲେ କେଉଁ ଦୁଃଖେ ପଡ଼ିଛୁ, ପଡ଼ିଛୁ ବା ପଡ଼ିଛୁ, କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ, କାଁ ହେଲା ଯେ କଳା କାହ୍ନୁ? ଆଗ ଦୁତିକା ବଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗେ ରଙ୍ଗ ଅବତାର ଯହିଁକି ଗୋପାଳୁଣି ତୁରେ ମୁଇଁ। ଆର୍ କରି ନାଇଁ ରାସ ଯାଏ ବସ ଦୁତିକା ଗୋ ସୟନୀ। ମତେ ଗୋପିଆ ଚିହ୍ନିଲେ ନାହିଁ ଗୋ ଦୁତିକା। ହାଇ କି ସୟନୀ। ହାଇ କି କଳା କାହ୍ନୁ ବାପ ଧନେ। ଆଜି ତମକୁ ମନର କଥା ଟିକେ କହେବା ଲାଗି ଡାକିଛେ ଗୋ। ଏ ମା, ତୁମର ମନର କଥା ମତେ କହେବ? ହଁ, ହଁ। ଏ ବା, କାଣା ଭାବିଛ କି କାଁ ଅସୁବିଧା ହେଇଛେ? କାଁ ବଏଲ? କାଣା ଭାବିଛ କି କାଁ ଅସୁବିଧା ହେଇଛେ? ଏ ମା, ଅସୁବିଧା ହେଇଛେ। ପିଲାର ଅସୁବିଧା ହେଇଛେ? ଓଏ। କାଁ ଅସୁବିଧା ହେଇଛେ ଗୋ ବା? ମୁଇଁ ଆଜି ଘୋର ବିପଦରେ ପଡି ଯାଇଛେ ଗୋ। ଏ ମା ଗୋ। ଆର୍ ସେ ବିପଦରୁ ରକ୍ଷା ନି କଲେ ରକ୍ଷା କବାରି ଆର୍ କେହି ନାଇଁ ନ। ମୁଇଁ ରକ୍ଷା କରି ପାରମି? ହଁ, ହଁ। କାଁ ବିପଦ ପଡଲା ଗୋ ବା? ଏ ଦେ ତ କାଲି ପରଦିନ ଡଉଲ ଡାଉଲ ହେଇକିରି ଥିଲୁ। କାଲି ପରଦିନର କଥା ନୁହେଁ, ସେ ଆଜିର କଥା ଗୋ ସଜନୀ। ପିଲାକେ ଦେଖ ସିଘା କୁରେଇ କୁରେଇ। ଏ ବା, ଆ ତ ଦେଖବେ କେନେ କାଁ ହେଇଛୁ ଯେ? କେନେ କାଁ ହେଇଛେ, ମୋର ମନ ଭିତରେ ବାଧା ଅଛେ। ଓହୋ, ଭିତରେ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। କାଁ ବଏଲ, କାଁ ବଏଲ? ଆରେ ରାନୀ ରେ, ଆଜି ଭେଟିଛେ ସପନ। ଆହା। ଆଗୋ ସପନର ସୁରେ ହେ ଯମୁନା କୂଳେ ଗୋ, ଇ ଜନେ ଚୁରେଇ ନେଲା ମୋର ମନ। ନାଇଁ ବୁଝଲି। ସପନର ସୁରେ ହେ ଯମୁନା କୂଳେ ଗୋ, ଇ ଜନେ ଚୁରେଇ ନେଲା ମୋର ମନ। ଆରେ ରାନୀ ରେ, ଆଜି ଭେଟିଛେ ସପନ। ତାର୍ ନାଁ ନାଇଁ ଜାନି। ହେ, ନା ଜାନିଥିଲେ ତ ମୁଇଁ ଟୋରୋ ଟୋରୋ ତାର୍ ଘରକେ ଯାଇଥିତି। ମା ଗୋ, ବାଚା ଯଦି ନା କହିଦେଇଥିତୁ ବା, ଏ ଦିନ ବାଟ ଟେକିକିରି ଉଡ଼ି ଦେଇଥିତି। ଯେନ୍ ସପା ସପୁଛ ଏ ସଜନୀ। ଗୋପପୁର ସାରା ତମକୁ ଘେରେ ଘେରେ ଠୁକି ଦେବେ। କାଁ ହେଲା ଯେ ପିଟବେ? ସପୁଛେ ଜି। ହଁ। ହଁ, ଏଇଟା ସପନି କାଁ? ହଁ। ତାର ନାଁଟା କହିଦେଲେ ଏନ୍ତା ବୋଲି ସମି ବୋଇଲି ନା ଗୋ ବା। ମୁଇଁ କେନେ କାହା ଦୂତୀ ଗୋ, ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଆରେ ଗେହ୍ଲେ ରେ, ଆଜି ଭେଟିଛେ ସପନ। ଆରେ ସପନର ସୁରାଗେ ଯମୁନା କୂଲେ ଗୋ, ଜନେ ଚୁରାଇ ନେଲା ମୋର ମନ। ସପନର ସୁରାଗେ ଯମୁନା କୂଲେ ଗୋ, ଜନେ ଚୁରାଇ ନେଲା ମୋର ମନ। ରାନୀ ରେ, ଆଜି ଭେଟିଛେ ସପନ। ଦୂତୀ ଗୋ, ଆଜି ଭେଟିଛେ ସପନ। ହେ କି ସଜନୀ। ହେ କି ବାପା। ଆଗୋ ସପନ ରାନୀ ମୋର ସପନ ଆଲା, ଦୂତୀ ବସଲା ମୋର ମଝାର କୂଲେ। ହେ ଗୋ ଆର ଭାଇ, ତମେ ମୋର କୁଲିକେ ଆସ ବସ ବଇନି କାଁ? ଦେଖୁଛୁ? ଲୋକର କୁଲକେ ବସବା ଲାଗି ବଡ଼େ ଆଦତ ଅଛେ କାଁ ସେ? ନେ, ନେ, ତୋର ଉପରକେ ମୋର ସେ ସପନର ରାନୀ ମୋର ସପନେ ଆସଲେ ଆର୍ ମୋର କୁଲେ ବସଲେ ବଇନି। ଏ ହେ, କରୁଛ। ସପନର କଥା କେ କହୁଛୁ? ହଁ, ହଁ। ଆଗୋ ସପନର ରାନୀ ମୋର ସପନ ଆଇଲା, ଦୂତୀ ବସଲା ମୋର ମଝାର କୁଲେ। ଏ ବା, ତୁଇ କେନ୍ତା କଲୁ ଆର୍ ସେ କେନ୍ତା କଲା, ହେଟା କହ। ଆଗୋ କୁଲେ ବସି କରି ଲାଡ଼ ଗଲ ହେଲା, ଆର୍ ଚୁମା ଯୁଡ଼େ ଦେଲା ଗାଲେ। ଏ ମା, ଇ ପିଲା ତ ଇଟା ସେ ଟଣେଇ ହାବଡ଼େ ପଡଲୁ କାଁ? କେନ୍ତା କରିଛେ ଦେଖିଆ ଗୋ, ଟଣେଇ ହାବଡ଼େ ପଡି ଯାଇଛେ ପିଲା। ଟଣେଇ ହାବଡ଼େ ପଡିଛେ। କେନ୍ତା କରିଛେ ପିଲା କେ ଦେଖ। କୁରକୁଟି କରି, କୁରକୁଟି ଦାଲ କରି ଚାବି ଦେଇଛେ ରେ ପୁଆ। ଇଟା ତୁଇ ବି ଦୂତୀର ସାଙ୍ଗେ ସମାନ ହେଇଯାଉଛୁ। ହେଁ? ଆମେ ଦୁଇଟା ଗୁଟେ କି ନାଇଁ? ବୋଲେ ତମେ ଦୁଇଟା ଗୁଟେ? ତୁଇ ବି ଦୂତୀ? ହଁ, ନାଇଁ, ନାଇଁ, ନାଇଁ। ହେଁ? ସେ ବି ମାଝି, ମୁଇଁ ବି ମାଝି। ମାଝି ମୁନୁଷ ବଲ। ଓ, ମାଝି ମୁନୁ ନା ହେଲା, ତୁଇ ବି ମୁନୁଷ, ମୁଇଁ ବି ମୁନୁ, ମୁଇଁ ବି ମାଝି, ତୁଇ ବି ମାଝି କାଁ ବୋଲଛୁ? ନାଇଁ, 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 ନାଇଁ। ହେନ୍ତା ନୁହେଁ ରେ ସଜନୀ। ହଁ, ହଁ। ଇଟା ସପନର କଥା ଗୋ। ହେଲେ ସପନର କଥା ହେଲେ ବି ପୁରା ସତ୍ ଲାଗୁଥାଏ ଗୋ ପୁରା। ଏ ମା, ଇ ସପନ କେତେବେଲିଆ ଦେଖଲୁ ଗୋ? 1 ବଜେ ଗୋ। ଇ ଦିନର କି ରାତି? ଦିନର 1 ବଜେ ଭେଟିଛ ନା ପିଲା। ଆଗୋ ଦିନ ବେଲିଆଟା ସତ୍ ହେସି ଗୋ ମାମୁ। ସତେ କାଁ ଗୋ? ବିଶ୍ୱାସ କର ଗୋ। ଯାହା ବି ଗୋ, ତମର ବୁଢ଼ୀ କଥା ଟିକେ ଲାଗୁ ହେଲେ। ବୁଢ଼ୀ କଥା ମୁଇଁ ଯାହାକେ ଲଗାଇ ଦେଲେ ଲାଗି ଯାଏସି। ସଜନୀ ଗୋ। ୱା, ୱା। ଆଗୋ ସପନ ସୁନ୍ଦରୀ ମୋର ସପନ ଆଇଲା, ବସଲା ମୋର ମଝାର କୁଲେ। ଆହା। କୁଲେ ବସି କରି ଲାଡ଼ ଗେଲ ହେଲା, ଚୁମା ଯୁଡ଼େ ଦେଲା ଗାଲେ। ଏ ତୁଇ ହେନ୍ତା କରି କାନ୍ଦବୁ କାଁ? ହେନେ ଗୁଟେ କଥା କହୁନ୍। କାଣା? ଏ ତାର ହସିନେ ଝରୁତା, ଆରେ ମହୁ କି ମିଠା ଯେ, ସେଟା ଜାନି ନାଇଁ ପାରୁତା ଧନ। ଏ ମା। ଏନ୍ତା ହସି ହସୁଥନ୍ କାଁ ଗୋ? ସେ ହସିରେ ମହୁ ମିଶିଥା କି ଚିନି ମିଶିଥା ଯେ ମୁଇଁ କିଛି ନି ସରୁ ପାଉଥା। ମା ଗୋ, ତୁଇ କଥା ବୋଲି କଥା କହେସୁ କାଁ ଗୋ ବା କୁଚନ, ଇ କୁଚନ ବସି। ହଏ ଗୋ, ମା ଗୋ, ବୁଢ଼ା ବୁଢ଼ୀ ଟୁଣକେ କେତେ ଖାପି ଥିସି। ଆ ଦେଖ ତ ଗୋ, ହଁ। ଇ କାଁ ହସିରେ ହସଲା ଗୋ? ଆମେ ମାଇକିନା ମାନେ ତ ଯେ ଯାର ଉପରକେ ଅତିରୁ ଅତି ଖୁସ ହେଇଗଲେ, ହଁ। ଗୁଟେ ପ୍ରକାର ହସି ଅଛି। ଆଚ୍ଛା, କେନ୍ତା ହସ? କେନ୍ତା କରି ଜାନିଛୁ? ହଁ। ମା ପର ବୁଢ଼ୀ ଡଗର ହସି ଆଇଛେ। ତିନ୍ ପ୍ରକାର ହସି ଅଛେ ପିଲା। କାଣା? ତିନ୍ ପ୍ରକାର ହସି ଅଛେ। ତିନ୍ ପ୍ରକାର ହସି, ହସି ତ ଗୁଟେ ପ୍ରକାର ପିଲା, ତିନ୍ ତିନ୍ ପ୍ରକାର କେନ ହସି ଆଲା? ହସି ଦେମି ଟିକେ। ନାଇଁ, ନାଇଁ, ତିନ୍ ପ୍ରକାର ହସି ବୋଇଲେ କେନ୍ତାଟା? ବୁଢ଼ୀ ମାନଙ୍କର ହସି ଗୁଟେ। ହଁ, ହଁ। ମାଝି ମାନଙ୍କର ହସି ଗୁଟେ। ହଁ। ଚୁକେଲ ମାନଙ୍କର ହସି ଗୁଟେ। ଏ ମାଇ, ତୁଇ ସବୁ ଜାନିଛୁ କାଁ ଗୋ? ହଁ, ଆରୁ ବି ପ୍ରକାରର ଟା ଅଛେ। ବତା ତ ବତା, ଆର୍ ନେଇ ବତାଲୁ ଖିନ୍ ଖିନ୍ ବରା କୁଟମି ଗାର୍ ସୁଆକେ। ଆର୍ ତୁଇ ଯଦି କହିଦେଲୁ ବୋଇଲେ ପିଲା ନିକା। ମୁଇଁ କୁଟମି। ଆଜି ଛାଡ଼ ନି ଆରୁ। ବାବୁରେ, ତାହେଲେ ବତା। ଆଗ ବୁଢ଼ୀ ଠାନୁ ହେନ୍ତା କର। ଆଚ୍ଛା, ବୁଢ଼ୀ ନୁ ଆରମ୍ଭ କର। ହଁ, ଇଟା ଗଲା ବୁଢ଼ୀ ହସି। ମାଝି ମାନେ କେନ୍ତା ହସନ୍ ଜାଣିଛୁ? କେନ୍ତା ହସ? ବୋଇଲେ ଅଚିନ୍ତା ଛାଡ଼ବେ କାଁ, ଚିନ୍ତା ନାଇଁ ବୋଲ। ଅଚିନ୍ତା। ଆର୍ ଟୁକେଲ ମାନଙ୍କରଟା? ଟୁକେଲ ମାନଙ୍କରଟା। ହଁ। କରି। ଚିନ୍ତା କରିଦେବେ କେନ୍ତା କରିକି। ଆର୍ ସେଥିନାକେ ଯାଏ ଦେଖି ଏନ୍ତା କରି। ଆର୍ ଯଦି ଖୁସ୍ ହେଇଗଲେ? ଅତିରୁ ଅତି ଖୁସ୍ ହେଇଗଲେ। ହଁ। ଟୁକେଲ କେ ଟୁକେଲ ଅଛୁ, ସେ ଟୁକେଲ, ମୁଇଁ ଟୁକେଲ, ତୁଇ ଟୁକେଲ। ହେଇ! ହଏ ଗୋ କହୁଛେ, ହଁ, କେନ୍ତା କରୁଛ? ଦୂତୀ ଗୋ, ଇ ତମେ ଦୁହି ଲୁକ ଯାହା ହସି କହେଲ, ହେନ୍ତା ହସି ନୁହେଁ ଗୋ। ଆର୍ କେନ୍ତା ହସି ସେ? ତାକର ହସିରେ ଗୁଟେ ମହୁ ମିଶଲା ବୋଲେ ମିଶିଥିଲା। ଏ ମା ଗୋ। ଆର୍ ଗୁଟେ କଥା। କାଣା? ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର ତ ଦିହେ ଯାଉଥାଏ ମିଶି। ଏ ମା। ଆରେ ଦେଖିଦେଲ ବୋଲେ ଗୋ ଦୂତୀ, କମର ଜୀବନ ହେଉଥାଏ କସି। ଏନ୍ତା ଶାଢ଼ୀ ବୋଲେ ମରମି ତାନ୍ତା। ଏଇଟା ଫେରିବାଲା ମାନେ ଏନ୍ତା ଶାଢ଼ୀ ବିକି ଆନସନ୍। ହଏ, ସାନନ୍ଦ ଦାକେ କହେବ ନୁ, ଫେରିବାଲା ଆନସନ୍ ଯେ ବୁଲେଇ ନାଇଁ କିନି। ତ ଏଇଟା ପୁରା ଫେରିବାଲା ଶାଢ଼ୀ। ତୁଇ କାଁ ଜାନବୁ ରେ ବାବୁ, ତୁଇ ତ ଛୁଆ ପିଲା ଲୁକ୍, ଶାଢ଼ୀ ପଟାର କଥା କାଣା ଜାନବୁ? ଦେଖୁଛୁ ଦୂତୀ ଗୋ, ଆଗୋ ଏନ୍ତା ଶାଢ଼ୀ ଗୋଟେ ପିନ୍ଧିଥିଲା ଧନ, ତାର ତ ଦେହେ ଯାଉଥାଏ ରଚି। ଦେଖିଦେଲା ବେଲୁ, ଓଏ ଗୋ ଦୂତୀ, ଆମର ଜୀବନ ହେଉଥାଏ କସି। ବିପିନ ବୋଲୁଛେ ନାଇଁ ପାଲେ ତାକେ, ଆଜି କାନ୍ଦୁଥିମି ରାତି ଦିନ। ଆର୍ ବିପିନ ବୋଲୁଛେ ନାଇଁ ପାଲେ ତାକେ, ଆଜି କାନ୍ଦୁଥିମି ରାତି ଦିନ। ଦୂତୀ ଗୋ ଆଜି ଭେଟିଛେ ସପନ, ରାନୀ ରେ ଆଜି ଭେଟିଛେ ସପନ। ହଇ କି ସଜନୀ। ହଇ କି ବାପା। ସେହି ମୋର ଚନ୍ଦ୍ରବଦନୀ, ହଁ। ସେହି ମୋର ଗେହ୍ଲେଇ ମାଇ, ହଁ। ସେ ମୋର ସୁନ୍ଦରୀ ମାଇକେ ଘାନି ଦେବ ବୋଲି ମୁଇଁ ତମକୁ ଡାକିଛେ। ଏ ମା ଗୋ ମାଷ୍ଟ୍ର। ଆର୍ ସେ ମୋର ମାଇକେ ସ୍ୱପ୍ନରେ ଭେଟଲା ବେଲୁ, ହଁ। ମୋର ମନଟା ଠିକ ନାଇଁ ନ, ସେଥିଲାଗି ମୁଇଁ ବୋଲି ତମକୁ ଡାକିଛେ ଗୋ ସଜନୀ। ହଁ, ହେତି ଲାଗି ଏତେ କଥାବାର୍ତ୍ତା ବୁଲେଇ ବଙ୍କେଇ କରି। ତମକୁ ଛାଟେ କହିଲେ ମୋର କଥା ମାନନି କେବେ। ମୁଇଁ ଯେ କା କଥା କହେବାରେ? ଆର୍ କା କଥା କହେମି ଗୋ ସଜନୀ ତମକୁ? ଆଗୋ ବାବୁ। ଓ। ମୁଇଁ ନାଇଁ ଯାଇ ପାରେ ବା। କେନ୍ତା ଯାଇ ନାଇଁ ପାର? ମୁଇଁ ତ ଦେଖୁଛୁ ବୁଢା ବୁଢୀ ଲୋକ ଏନ୍ତା ଧନ୍ଦା ଛାଡି ଦେନି ନ। କେଭନୁ ଛାଡିଦେଲ? 6 ମାସ ହେଲାନ। ଏ ପିଲା। ହଁ। ଦୂତୀକେ 6 ମାସ ହେଇଗଲାନ। ବୋଲେ ଆର୍ ମାସେ ଅଛେ ତେନେ, ହେନ୍ତା ହେଲେ ପିଠା ମୁଢା ଖୁଆଇ ଯିମା। ଥୁକନା ଖୁଆଇ ଯାଉଛେ। ଇ କାମ ଧନ୍ଦା ରିଟାୟାର୍ଡ ନେଲେ ବି ପରେ ପିଠା ମୁଢା ଖୁଆଇ ଯାଏସନ୍। ଆରେ ଦୂତୀର କାମ କବାର ଛାଡବାର 6 ମାସ ହେଲାନ। ମୁଇଁ ଯେ ଦୂତୀକେ 6 ମାସ ହେଇଗଲାନ କାଁ ହେଲେ ବୋଲ। ଯେ ଦୂତୀ ଗୋ, ଇତାର କଥା ଛାଡ ଗୋ, ହଁ। ମୋର କଥା ଧର। ହଁ। 6 ମାସ ହଉ କି ବର୍ଷେ ହଉ, ହଁ। 2 ବରଷ ହଉ କି 3 ବରଷ ବି, କି 2 ଦିନ ବି ହଉ, ଯେତେ ବି ସେ କଥା ଛାଡି ଦିଅ। ହଁ। ଆଜି ଦିନେ ବାଗୁର, ଦିନେ ନ, ଖାଲି ଦିନେ ନ। ମୋର କଥା ମାନ ଆର୍ କେବେ ନି ଯିବ। ମୋର ନିଶ୍ୱାସ ବିଶ୍ୱାସ ପଡବା ଗୋ, ନି ଗଲେ। କାନ୍ଦରୁଟା ହେ କୁଷ୍ଠ ବୋଲବେ ଜାନଛୁ। ହଏ ଗୋ। ହଁ। ଯଦି ବି ଇ ମାଇ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ? ଅଜବ କଥା କହୁଛ ଗୋ ତମେ। କେନ୍ତା କରି ଅଜବ? ମାଇ ଭଞ୍ଜା ନି ଚଲବାର? କେନ୍ତା କରି ଚଲବା? ନି ଚଲବାର? ନାଇଁ ଚଲେ। କେନ୍ତା କି ନି ଚଲଲା? ମୁଇଁ କହୁଛେ। ନାଇଁ, ନାଇଁ। ଆଗର ବିଜେଡିର ଶାସନ ଚଲୁଥିଲା ଯେ ଘରେ ଘରେ ଶାସନ ଚଲୁଥିଲା ହେତ୍କି ବେଲେ। କାଁ ଯୋଜନା ପାଉଥିଲେ ପିଲା? ସେ କାଲିଆ ଯୋଜନା। ଝକାଝକ୍ ଚଲଲା। ହଁ। ନାଇଁ? ହଁ। ଆର୍ ଇଥର ଯେନ୍ ବିଜେପି ଜିତି ଗଲା। ସେ ଯେନ୍ ଯାଦୁ, ମନମୋହନ ଯାଦୁ ମଲମ ଯେନ୍। ମୋହନ ମାଝୀ। ମୋହନ ମାଝୀ। ହଁ। ବାବୁରେ, ତାକରଟା କାଁ ଯୋଜନା ଚଲଲା? ସୁଭଦ୍ରା ଯୋଜନା ଏଇଟା ଚାଲୁଛେ। ଝକାଝକ୍ ହେଟା ଚଲଲା। ଫେନ୍ ଇଥର ଯୋଜନା ବାହାର କରୁଛେ କାଣା ପିଲା? ହେଟା ଭଲ ଭଦ୍ରିଆ ଯୋଜନା। ଭଲ ଭଦ୍ର ଯୋଜନା ବୋ। ତ ଏନ୍ତା ଯୋଜନା ମାନେ ଚଲଲା ଯେ ଚଲେଇ ଦେଲେ, ଆରେ ମାଇ ଭଞ୍ଜା ତମକୁ ନି ଚଲୁଛେ? ମାଇ ଭଞ୍ଜା ଯୋଜନାରେ କେତେ ଲେଖାନ୍ ଛାଡ଼ବ? କେତେ ପିଲା? 10,000 ଲେଖାନ୍ ଛାଡ଼ମୁ ଗୋ। କେତନା ହଜାର ଛାଡୁଛେ? ଝକା ଝକ୍, ଝକା ଝକ୍, ମାଇ ଭଞ୍ଜା ଯୋଜନା। କୃଷ୍ଣଚନ୍ଦ୍ର ଭଗବାନ କି କାଣା? ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥାନ୍ତ, ହଁ। ଭଲ କଥାଟେ, ସୁନ୍ଦର କଥାଟେ, ଅଇନ କଥାଟେ କହେତ ଯେ, ହେ ଟାର୍ଗେଟ ର ଛୁଆ କୃଷ୍ଣଟେ ଆଇଥିଲା, ଅଇନ ଅଇନ କଥା, ଡୋଲ ଡୋଲ କଥା କହୁତେ ବୋଲତେ ନା ଗୋ ମା। ମାମୁଁ, ବନ୍ଧ ଘାଟେ, ନଦ ଘାଟେ, ଚୁରମୁଡ଼ିଆ କଥା ପକାତେ, ନାଇଁ ମରମା ଲାଗି ମରି ଯିମି, ହଜି ଯିମି, ବୁଡ଼ି ମରମି, ଉଚକି ହେମି। ତୁମେ କୃଷ୍ଣଚନ୍ଦ୍ର ଭଗବାନ ମାନେ ଏନ୍ତା କାମ କଲେ, ଇ ନର ମଂସ ମାନେ ଟାର୍ଗେଟ not ଦେଖିକିରି କାଣା ଶିକ୍ଷା ପାଇବେ ରେ ବାବୁ? ହେଟା ନ ଶିକ୍ଷା ଲାଭ କରବେ। ତୋର ବୁଆର ଥୁତନା ଶିକ୍ଷା ଲାଭ ପାଇବେ। ଯେ ସୁରତ, ଆଏଁ, ଆଏଁ। ଭଗବାନ ଏନ୍ତା କଲେ ବୋଲି ଆମେ ଏନ୍ତା କରମୁ ବଲବ ହେବା? କେନ୍ତା? ଆରେ ବିନ ମେଘେ କା ବର୍ଷି ଯାସି ପାନି ମୋର ଦୂତୀ ନନି, ଆର୍ ଗରିଆର ଉପରେ ବାଜି ଗଲା ଗିନି। ହେଟା ବଜାଲା ନିନି ଗିନି କାଁ? ଏଁ? ନିନି ବଜାଲା ଗିନି? ନିନି ବୋଲୁଛେ। କାଁ ସେ ବୋଲମି? ସ୍କୁଲର ଘଣ୍ଟି ବାଜି ଗଲା ରେ, ଗଲା ରେ। ଏ ବନ୍ତରା କେ ଯିବୁ କଲେ। ନମସ୍କାର। ମୁଇଁ ହାତ ତ ଆମର ଜୁଡ଼ଘିଚାର ଅଛେ ଭାଜେ ଯିମି। ଦୂତୀ ଗୋ। ଆରେ ବିନ ମେଘେ କେ ବର୍ଷି ଯାସି ପାନି, ମୋର ଦୂତୀ ନନି ଗରିଆର ଉପରେ ବାଜି ଗଲା ଗିନି। ବିନ ମେଘେ କେ ବର୍ଷି ଯାସି ପାନି, ମୋର ଦୂତୀ ନନି ଗରିଆର ଉପରେ ବାଜି ଗଲା ଗିନି। ଆର୍ ମୋର କଥା ମାନି ଦୂତୀ ଯିବ ରାଧାରପୁର, ବା ପୀର୍ତି ଅଛେ ବୋଲି ନାଇଁ କରବ ପର। ମୋର କଥା ମାନି ଦୂତୀ ଯିବ ରାଧାରପୁର, ବା ପୀର୍ତି ଅଛେ ବୋଲି ନାଇଁ କରବ ପର। ଜଲ କରୁଛେ ଯମୁନାର ପାନି, ମୋର ଦୂତୀ ନନି ଆର୍ ଗରିଆର ଉପରେ ବାଜି ଗଲା ଗିନି। ଜଲ କରୁଛେ ଯମୁନା ପାନି, ମୋର ଦୂତୀ ନନି ଆର୍ ଗରିଆର ଉପରେ ବାଜି ଗଲା ଗିନି। ଯେନ୍ ଭୟା ଦଉଛ ଯେ, ମାନବାର ଥିଲେ ବି ସଜନେ ନି ମାନନ୍। ଆର୍ ଛୁଟି କରବାର ଥିଲେ ବି ଆର୍ ଛୁଟି ନାଇଁ କରେ ନ ଗୋ। ହଏ। ବିଚରା ଛୁଟି କରବା କାଲ ଠାନୁ କାଁ ବୋଲୁଥିନି। ଦୂତୀ ଗୋ, କାଣା ହେଇଛେ ଜାନଛ? କାଣା? ଆରେ ଯୁଗେ ଯୁଗେ ତ୍ରିପୁରୁଷ ନେଇ ଅବତାର ଗୋ, ଆର୍ କେନ୍ତା କରି ଭୁଲି ପାରମି, କର ଘା ବିଚାର, ଦୂତୀ କର ଗୋ ବିଚାର। ଏ ବା, ଭୁଲି ତ ନାଇଁ ହୁଏ, ମରି ଗଲେ ବି ଭୁଲି ନାଇଁ ହୁଏ। ହେବା କା ତମେ କହ। ଆମେ ତ ଯୁଗ କେ ଯୁଗ ଅବତାର ନେଇକରି ଜନ୍ମ ହେଇଛୁ, ମୁଇଁ କେନ୍ତା କରି ଭୁଲି ପାରମି କହ? ନାଇଁ, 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 ସତ୍ କଥା। ଦୂତୀ ଗୋ। ଆରେ ତ୍ରେତୟାରେ ବର୍ତ୍ତାଇଥିନି ହନୁମାନ ବୀର ଗୋ, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ହଏ, ହଏ। ହେଲେ ତ୍ରେତୟା ଯୁଗେ ତୁମେ କାଣା ହେଇଥିଲ ଜାନଛ? ଏ ବା, ମୁଇଁ କାଣା ହେଇଥିଲି? ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର। ଆରେ ଅଶ୍ୱମେଧ ଯଜ୍ଞ କନା ଗୋ ହେଇ କନିଆ ବର। ହଏ କି ସ୍ୱାମୀ? ସ୍ୱାମୀ ବୋଲି ଆଇଛେ। କାଁ ସେ ବୋଲମି? ଆମେ ନାଇଁ ଶୁଣ। ଓଏ, ତତେ ଇନକେ ସୁଇଆ ବଏଲି। କାଁ? ହେ ପିଲାର ସାଙ୍ଗେ ପରେ ଆମେ ସ୍ୱାମୀ ସ୍ତ୍ରୀ। ଓହୋ, ସ୍ୱାମୀ। ଯେ ସ୍ୱାମୀ ସ୍ତ୍ରୀ ଯେ, ହେଟା ତ୍ରେତୟା ଯୁଗେ ରାମଚନ୍ଦ୍ର ଯେତେବେଲେ କି ଅଶ୍ୱମେଧ ଯଜ୍ଞ କଲେ, ଓହୋ। ସୀତା ତ ପାଖେ ନାଇଁ ଥାଇ। ହଁ। ଯଦି ଯଜ୍ଞ ଆରମ୍ଭ କଲେ ନିହାତି ସ୍ତ୍ରୀ ପୁରୁଷ ଦରକାର। ଦରକାର, ଦରକାର। ଆଏଁ? ଦରକାର। ଯେକୌଣସି ପୂଜା ହଉ, ପୂଜା ହଉ। ଯଦି ଯଜ୍ଞଟେ ଆରମ୍ଭ କଲେ, ହଁ। ପ୍ରଥମରେ ସ୍ତ୍ରୀ ପୁରୁଷ ନି ବୋଇଲେ ପୂଜା ଆରମ୍ଭ ନି ହୁଏ। ନାଇଁ ହୁଏ, ନାଇଁ ହୁଏ। ତେଣୁକରି ହଁ। ରାମଚନ୍ଦ୍ରଙ୍କ ପାଖେ ସୀତା ନାଇଁନ, ନାଇଁ ଥାଇ। ତେଣୁକରି ସୁବର୍ଣ୍ଣ ଅଣା ହେଲା। ହଁ। ଶିବ ଆସିକି ଜୀବନ୍ୟାସ ମନ୍ତ୍ର ଦେଲେ, ହଁ। ତାହାକେ ସୁବର୍ଣ୍ଣ ସୀତା ବୋଲି ନାଁ ଦିଆଗଲା। ହଁ, ହଁ। ରାମଚନ୍ଦ୍ର ବିବାହ ହେଲେ, ହଁ। ଆର୍ ସେଇ ଅଶ୍ୱମେଧ ଯଜ୍ଞକେ ଶେଷ କରିଥିଲେ। ହଁ। ସେଇ ସୁବର୍ଣ୍ଣ ସୀତାକେ ରାମଚନ୍ଦ୍ର ଆଶୀର୍ବାଦ ବରଦାନ ଦେଇଥିଲେ ଯେ, ହଁ। ଦ୍ୱାପର ଯୁଗରେ ତୁମେ ଦୂତୀ ରୂପରେ ଜନ୍ମ ହେବ, ହଁ। ଆରୁ ପ୍ରଥମରେ ତମର ମୋର ଭେଟ ଘାଟ ହେବା, ତାର ପଛେ ରାଧାକୃଷ୍ଣଙ୍କର ସେବା କରି ତମର ଦିନଟା ଯିବା ବୋଲିଥିଲେ। ଖାଲି ସେବା କରିଥିବେ, ରନ୍ଧା ବଢା, ଖର୍ସି ଜଗଡା ପକା ପିଆର କିଛି ନି। ମାଗୋ। ଖର୍ସି ଜଗଡା ପକେଇ ଆଇଛେ। କାଁ ହେଲା ଯେ? ଡଲା ଦେଖଲୁ ନା ଭାଲ? ମନେ ଗାଦା ମୁଁ ରଖିଛନ୍ କା ପିଲା। ମୁଇଁ ଯେ ସତେ ଆମର ଗାଦା ବୋଲେ ସରିଗଲା କଥା ନା ପିଲା। ଆଗ ବାବୁ। ପକେଇ ପକେଇ ଅନା ହେଇଯିବୁ। ଦୂତୀ ଗୋ, ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର ଗୋ, ଅଶ୍ୱମେଧ ଯଜ୍ଞ କଲା ହେ କନିଆ ବର। ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର ଗୋ, ଅଶ୍ୱମେଧ ଯଜ୍ଞ କଲା ହେ କନିଆ ବର। ଗୀତ ଲେଖେ ଭାଗବତ ଜାନି ମୋର ଦୂତୀ ନନି, ଆର୍ ଗରିଆର ଉପରେ ବାଜି ଗଲା ଗିନି। ଝଲ କରୁଛେ ଯମୁନା ପାନି ମୋର ଦୂତୀ ନନି, ଆର୍ ଗରିଆର ଉପରେ ବାଜି ଗଲା ଗିନି। ହଇ କି ସଜନୀ, ଯୁଗକୁ ଯୁଗ ଏହି ମତେ, ପରମାନନ୍ଦ ଏହି ଜଗତେ। ଆମେ ତ ଯୁଗକେ ଯୁଗ ଅବତାର ନେଇକରି ଜନ୍ମ ହଉଛୁ, ତୁମେ କେନ୍ କଥାକେ ଚିନ୍ତା କରୁଛ ରାଧାପୁରକେ ନାଇଁ ଯା ବୋଲିକରି? ଓହୋ, ମାମୁଁ, ପିଲାର କଥା ଶୁନୁଛୁ, କେବେ କେବେ କାଁ କାଁ ଅବତାର ହେଇଛ, ସେ କଥା ଛାଡ଼। ଯାଇତି ବି, ହଁ। ଇ ମତେ ଗୋପପୁରକେ ବଟଉଛ। ହଁ, ହଁ, ଗୋପପୁରକେ ବଟଉଛେ। ଜାତି ଗୋ ମାମୁଁ, ଯେନ୍ ଠାନେ ଜନକର ଶାସନ ଚଲୁଥିସି, ସେନକେ ଗଲେ ଆଇଲେ ବି ଅସୁବିଧା କିଛି ନାଇଁ। ସେନେ ତ ଦୁଇ ଲୋକର ଶାସନ ଚଲୁଛେ ଗୋ, କେନ୍ ହିସାବରେ ଯିବୁ ଆଇବୁ? କାଣା, କାଣା, କାଣା? ହଏ ଗୋ, ଗୁଟେ ପଞ୍ଚାୟତରେ ଦୁଇଟା ସରପଞ୍ଚ ଚଲୁଛେ ରାଜ। ଜାନିଛୁ? ତମର ହେନେ? ତୁମର ହେ ଗୋପାପୁରର କଥା କହୁଛେଁ। ଆମର ଗୋପାପୁରରେ ତ ସରପଞ୍ଚ ମେମ୍ବର କିଛି ନାଇଁ ନ। କିଛି ନାଇଁ? ହଏ, ହଏ। ମା ଗୋ, କହେସନ୍ କଥାରେ ମାମୁଁ, ଗୁଟେ ରାଜ୍ୟରେ ଗୁଟେ ରଜା। ହଁ। କିନ୍ତୁ ଯେନ୍ ନିକେ ମତେ ବଟଉଛନ୍, ମା ଗୋ, ଦୁଇଟା ରଜା। ଦୁଇଟା ରଜା ଅଛେ। ଯଦି କୃଷ୍ଣଚନ୍ଦ୍ର ଭଗବାନ ତୁମେ, ହଁ। ନିକେ ମାମୁଁ, ହଁ। ତାର ବୁଆ ବି ତ ଗୁଟେ ରଜା। ହଁ। ସେ ଗୁଟେ ରଜା କାଁ ସଂସାର ପାଲି ନାଇଁ ପାରଲା, ହଁ। ଯେ ଦୁଇଟା ରଜା ବାସ କରିକି ରହିଥିଲେ। କିଏ କିଏ ସେଟା? କହେମି ମାମୁଁ ଗୋ। ବାସ କରି ରହିଥିଲେ ଯେ। ଆଗେ ମାମୁଁ। ଜଣେ ବୁଢା ହେବା ନ ବୋଲେ କାଁ କରବୁ? କାଲ ମୁଇଁ ହାତ ତ, ତୋରଟା ସବୁ ଆଡେ ପଲାସି କେନ୍ତା ଯେ। ହେନ୍ତା ନି ମାମୁଁ ଗୋ, ଇ ବଂଶୀ ଧରା ଚିତ ଚୋରେ ନଟ ଖୁଟିଆ ମୋହନ। ମା ଗୋ ମା। ହା ଗୋ। ଆର୍ କେନ୍ତା ସେ 3 କୁଇଣ୍ଟାଲ ବୁହିମି ବୋଲୁଛେ? ଆର୍ ଥିନି କାଁ ଗୋ ବାଏ ଦେ? 3 କୁଇଣ୍ଟାଲ ଲଦି ଦେଲା। ତୁଇ କାଁ ଜାନିଛୁ? ମୋର୍ ଟାଇମରେ ମୁଇଁ 5 କୁଇଣ୍ଟାଲ ବି ଉଠଉଥିନି, ଏ ଦେଶେ ବଲ ବୟସ ଅଛେ କାଁ? ମାମୁଁ, ମୋର୍ ମୁଦି ମୁଦା ପଡଲା କାଁ ଦେଖ। ମାମୁଁ ଗୋ, ହେନ୍ତା ନି ମାମୁଁ ଗୋ। ଆଗୋ ମାମୁଁ, ତୁଇ ପାଇଲୁ କାଁ? କାରଣ ମୁଇଁ ହାନୁରୁଛେ ତ ପାଇଲା କାଁ ସେ ଯେ। ମତେ କଲେ କଲେ ନେବୁ, ଇର୍ କିର୍ ରାସ୍ତା ସବୁ ଦେଖୁଛୁ କି ନି? ନାଇଁ ଗୋ, ବୁଢା ବୁଢୀ ଲୋକ ବୋଲି ଜାନୁଛେ, ଆର୍ ବି ତମକୁ ଓଜନ ବୁହେଇ ଦଉଛେ ଯେ। ଦେଇଦେଲା ବୁହେଇ ଦେଖ ତ। ହେସି, ହେସି। ମାମୁଁ ଗୋ, ଇ ବଂଶୀ ଧରା ଚିତ ଚୋରା ନଟ ଖୁଟିଆ ମୋହନ। ତୋର ମାତା ଦୁଇ ପିତା ଦୁଇ ଜାନିଛନ୍ ସକଳ ଜନ। ହେ ବଂଶୀ ଧରା ଚିତ ଚୋରା ନଟ ଖୁଟିଆ ମୋହନ। ତୋର ମାତା ଦୁଇ ପିତା ଦୁଇ ଜାନିଛନ୍ ସକଳ ଜନ। ଆର୍ କଥା ଗୁଟେ କହ ମତେ, ଇ କଥାଟା କହ ମତେ, ଇ କଥାଟା କହ ମତେ। ଆର୍ ଇ କଥାଟା କହ ମତେ ଶୁଣିବେ ସକଳ ଜନ। ଇ କଥାଟା କହ ମତେ ଶୁଣିବେ ସକଳ ଜନ। ବଂଶୀ ଧରା ଚିତ ଚୋରା ନଟ ଖୁଟିଆ ମୋହନ। ମାମୁଁ ଗୋ, ପିଲାକେ କାଣା ପଚରାମା ଜାନିଛ ତ? ଇ ବୃଷଭାନୁ ରାଧାର ପିତା ଗୋ, ବାବୁ ନନ୍ଦ ରାଜା ତୁମର ପିତା, ମୋର ସୁନା ଗୋ ନନ୍ଦ ରାଜା ତୁମର ପିତା। ଇ କେଉଁ କାରଣର ପାଇଁ ଗୋ, ବାପୁ ଗୋପେ ଥିଲେ ଦୁଇ ରଜା, ମୋର ସୁନା ଗୋ ଗୋପେ ଥିଲେ ଦୁଇ ରଜା। ଆର୍ ଇ କଥାଟା କହ ମତେ, ଇ କଥାଟା କହ ମତେ, ଇ କଥାଟା କହ ମତେ। ମାମୁଁ ଗୋ, ଆର୍ ଇ କଥାଟା କହ ମତେ, ଉଗ୍ରେ କରେ ନିବେଦନ। ଇ କଥାଟା କହ ମତେ, ଉଗ୍ରେ କରେ ନିବେଦନ। ବଂଶୀ ଧରା ଚିତ ଚୋରା ନଟ ଖୁଟିଆ ମୋହନ। ତୋର ମାତା ଦୁଇ ପିତା ଦୁଇ ଜାନିଛନ୍ ସକଳ ଜନ। ମାମୁଁ ଗୋ, ବାବୁ ଗୋ, ବାବୁ। ଇ ଗୋପାପୁରା ଗୁଟେ ରାଜ୍ୟରେ ତ ଗୁଟେ ରଜା, ହେଲେ କେନ୍ କାରଣ ଲାଗି ଦୁଇଟା ରଜା ଥିଲେ? କାଁ ଥିର୍ ଲାଗି ଥିଲେ? କାରଣଟା କାହିଁ ଥିର୍ ଲାଗି? ଇ କଥାବାର୍ତ୍ତା ମତେ ବୁଝେଇକରି କହିଲ ବଏଲେ, ହଁ। ତୁମେ ସେ ଗୋପପୁରର କୃଷ୍ଣଚନ୍ଦ୍ର ଭଗବାନ ବୋଲି ବିଶ୍ୱାସ କରମି। ବାବୁ, ଦେଖୁଛୁ, ଗୋପପୁରେ କାଁ ହେଲା ଯୁଡ଼େ ରଜା ରହେଲେ, ଆର୍ କେନ୍ କାରଣ ଲାଗି ଯୁଡ଼େ ରଜା ଗୋପପୁରେ ରହିଛନ୍? ବାବୁ, ଜୀବନରେ ଏନ୍ତା ଦୁତିକେ ବିଶ୍ୱାସ ନି କରବୁ। ହଁ, ହଁ। ବିଶ୍ୱାସ? ବାବୁରେ, ଆର୍ ବିଶ୍ୱାସ ନି କରବୁ। ହଁ, ହଁ। କବି ଏକ ପଦ ଲେଖିଛନ୍। ବାବୁରେ, କବି ଏକ ପଦ ଲେଖିଲେ। କାଁ ବୋଲି? କାଁ ବୋଲି ଲେଖିଛେ ଜାନଛ? କାଁ ବୋଲି? ଏକ ଦିନକର କଥା ଶୁଣ ରେ ମୋର କଣ୍ଟ, ସିଂହ ସଙ୍ଗେ ଶଶା ଆଜି କରୁଅଛି ନାଟ। ଆରେ ତୃଷାର ଆତୁର ହୋଇ ଏକ ଶଶା ଜାନ, ଆଗୋ ପାଣି ପିଇ ଆସୁଥିଲା ସତେ ଗୋ ବନ। ବାବୁରେ, ଏକ ଦିନକର କଥା ଶୁଣ ରେ ମୋର କଣ୍ଟ। ସିଂହ ସଙ୍ଗେ ଶଶା ଆଜି କରୁଅଛି ନାଟ। ବାବୁ, ଶଶା ମାନେ ହେଲା ଠେକୁଆ, ସିଂହ ହଉଛେ ଜଙ୍ଗଲର ରଜା। ଦିନଟା ଜଙ୍ଗଲ ଭିତରେ ଗୁଟେ ବନ୍ଦରେ ଥିଲା। ସେଇ ବନ୍ଦକେ ଶଶା ମାନେ ହଉଛେ ଠେକୁଆ, ଠେକୁଆ ପାଏନ୍ ପିଆଲା। ନାଇଁ ବୋ, ବନ୍ଦ ବୋଲେ ନାଇଁ ଜାନେ, ପୋଖରୀ ପୁଖରା କାଁ କାଁଟା ହେତା। ପୋଖରୀ ବଲସନ୍। କାଁ ଖରୀ? ପୋଖରୀ। ପୋଖରୀ। ପୁଅ ଖରୀ ନୁହେଁ ସେ, ପୋଖରୀ। ହଁ, ହଁ, ହଁ। ବାବୁରେ, ଯେତେବେଲେ ସେଇ ପୋଖରୀରେ ଖରିଆ ପାଏନ୍ ପିଉଛେ, ମାନେ ଖରା, ଖରିଆ ଠେକୁଆ। ବୋଲେ ଠେକୁଆ ଆଡ଼କି ହେଇଥିବା। ହଁ, ସେ ପାଏନ୍ ପିଉଛେ, ସିଂହକେ ବି ଶୋଷ ଲାଗୁଛେ, ଆରେ ସିଂହ ବି ପାଏନ୍ ପିଆଲା। ଦେଖିଦେଲା ଇଏ ଶଶା ପାଏନ୍ ପିଉଛେ। ଏଁ? ମତେ ଦେଖିକି ଡରିକିରି ପଲେଇ ଯିବା, ସେଇ ପାପ ମତେ ଲାଗିଯିବା ବୋଲା କିଏ? ସିଂହ। ଆଚ୍ଛା, ଆଚ୍ଛା। ଆର୍ ସିଂହ କେନ୍ତା କଲା? ଆଗୋ ଏତେ ବୋଲି ସିଂହ ରାଜା ରହିଲା ଗୁପତେ। ଆଗୋ ପାଣି ପିଇ ଆସିଲା ଗୋ ଶଶା ଗୋ ନିଶ୍ଚିତେ। ଯେତେବେଲେ ଶଶା ପାଏନ୍ ପିଇକିରି ଆସିଛେ, ସିଂହ ତ ଗଛ ତଲେ ଲୁକିଛେ। ଆରେ ଯେନ୍ ବାଟୁ ଶଶା ଯିବା ସେ ବାଟେ ସିଂହ ଲୁକିଛେ। ବେଶ। ବାବୁରେ, ଯେତେବେଲେ ଶଶା ପାଏନ୍ ପିଇକିରି ଆସଲା ଆର୍ ଯେତେବେଲେ ବନ୍ଧାରେ ଠିଆ ହେଲା ଆର୍ ଯେତେବେଲେ ଯାଉଛେ, ସିଂହକେ ଦେଖ ନିକା ଆଁଖ ସାମନାରେ। ହେଁ? ସାମନା ସାମନି ପଡ଼ିଗଲେ। ଶଶା କହୁଛେ ସିଂହକେ ହେତକେ, ଆରେ ସିଂହ ଲୁକିଲେ କି ଛାଡ଼ି ଦେବି ତତେ। ଆରେ ତୁହି ପରା ପଡ଼ି ଅଛୁ ଇ କାଲ ଯମ ହସ୍ତେ। ଶଶା କହୁଛେ ସିଂହକେ, ମତେ ଦେଖିକିରି ଲୁକୁଛୁ ନି, ଆଝି ନାଇଁ ଛାଡ଼େ ତତେ। ବାବୁରେ, ଇ ଦୂତୀ ବି ହେନ୍ତା କହୁଛନ୍। ଏଁ? ଦେଖ ତ ଗୋ ମାମୁଁ, ଇ ପିଲାର କଥା ଉଲ୍ଟିଆ ଗା କେରୁଆଲ ଖୁଆ। କାଁ କରି ଅଧ ରାତିରେ ପିଲାଟେ ଡାକୁଛେ, ମରିଯିବା, ହଜିଯିବା, ଟଣ୍ଟ ଶୁଖିଯିବା, ବୁଢ଼ୀ ମରବା, ଉଚକି ହେବା, କେନେ କାଣା ହେବା, ନିଦା ବଦନାମ ହେବା ବୋଲି ତାର ଘରକେ ତରସର ଅଧ ରାତିରେ ବୁଢ଼ୀ ମାଝିଟେ ଧାଇଁ ଆସନି ଯେ। ହେ ଗୋ, ତୋର କା ଚଲନ ଅଛେ? ବୁଢ଼ୀ ମାଝି ଯଦି ମୋର ଘରକେ ଆଇଲ ବେଲେ ତମର କା ଚଲନ ଅଛେ କହନୁ? ମୋର ଚଲନ ନାଇଁ ନ। ତମେ ତ ଭୂତି କରିଆଛ, ଗୁଟେ କଥା କହୁଛେ। ହଁ। ଗୁଟେ କଥାଟେ କହୁଛେ, ଏକ୍ଜାମ୍ପଲ। ଯଦି ତମେ ସାହୁକାର, ମୁଇଁ ଆର୍ କତି ମରାବାର ଲାଗି ମତେ ଡାକଲ, ମୁଇଁ ଯାଇଛେଁ ଆର୍ କତି ମାରି। ତମକୁ ପଚରାମି, ନା ବୋ ଆର୍ କତି ମାରିଲେ କାଁ ହେସି? ତମେ ଫେନ୍ କହବ ଆର୍ କତି ଆର୍ ତୋରା ସଫା ହେସି। ନା ବୋ ସଫା ହେଲେ କାଁ ହେବା ଯେ? ତମେ ଗୁଚାର ଉଚାର ହେବାର ଅଛେ କାଣା? ତମେ ତ ଭୂତି କରିଛ, ଭୂତି କରବ। ହଏ, ହଏ। ତମେ ଯେନ୍ କାମ ଡାକିଛେ ସେ କାମେ ତମେ ଯିବାର ଜାଗାରେ ଗୋପପୁରେ ଯୁଡ଼େ ରଜା ରହିଲେ କାଁ କବା କେ? ମା ଗୋ, ତତେ କହିଦେନି ଯେ ଚେଇଁ ଗଲା କାଁ? ନାଇଁ, ନାଇଁ ଚେଇଁ ଗଲା କାଁ? ହେଁ? ହେତି ଲାଗି କଥା। ବୁଢ଼ୀ ମାଝି ଚଲନ ଟିଖେ ନି। ଦେଖ ତ ଗୋ ମାମୁଁ। ମୁଡ଼ା ମୁଡ଼ା ମାର ଖାଇସି ତାର ମା। ହଏ, ହଏ। ହଏ। ମା ଗୋ, ଦେଖ ତ ଇ ପିଲାର କଥା ଶୁନ ଗୋ। ମାମୁଁ ହେତି ଲାଗି କଥାରେ କହେସନ୍, ଆଗୋ ଶୁଆ ପଞ୍ଜରୀରେ କଲେ କଟେ, ଆର୍ ମାର୍ଜାରୀ ଦେଖିଲେ ପଢ଼େ କି ପାଠ ଗୋ, ମାର୍ଜାରୀ ଦେଖିଲେ ପଢ଼େ କି ପାଠ। ଆର୍ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ, ଆଗୋ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ, ସେ ପରି ଭାବନା ତୋର ଗୋ ନାଗର, ସେ ପରି ଭାବନା ତୋର ଗୋ ନାଗର ମୋର, ସେ ପରି ଭାବନା ତୋର। ହେନ୍ତା ଭାବନା ନାଇଁ କର ଗୋ ବା। ବାବୁ, କଥା ଦିଅ ଯେ ରେ ପିଲା। ଆରେ ଚୁଆଁର ଭିତରେ ବେଙ୍ଗ ବୋଲୁଛେ 6 ମାସ ତା ଟାକି। ଚୁଆଁର ଭିତରେ ବେଙ୍ଗ ବୋଲୁଛେ 6 ମାସ ତା ଟାକି। ଆଚ୍ଛା। ଆରେ ଇ ଚୁଆଁରୁ ବାହାଲେ ମୁଇଁ ଗଲା ମାଲେ ହିମାଳୟ ପର୍ବତକେ ଦେମି ଟେକି। ଇ ଫୁତକି ବେଙ୍ଗ। ହେ ବେଙ୍ଗ କୁଆଁ ଭିତରେ ଅଛେ ଆରୁ 6 ମାସ ଅପେକ୍ଷା କର। ଦେଖ ତ ଗଲା ମାଲେ ମାମୁଁ। ହିମାଳୟ ପର୍ବତକେ ଟେକି ଦେମି ବୋଲଛେ। ଶୁନୁଛୁ? ମା ପର କାଁଡ଼େ ବା ଗୁଟେ ଡେଙ୍ଗ ଅଛେ ଭାଙ୍ଗ ଡୁବି, ଭାଙ୍ଗ ମତେ ଖୁଜିଲେ ପଲେଇ ଯିବା କେନ୍ତରେ। ମା ପର ଖେଡୁ ମାଝି ଛାଡୁ ମତେ କହୁଛେ ଦେଖ ତ। ମାମୁଁ, ଦେଖ ତ ଗୋ ପିଲାର କଥା, ତୋର ଘରେ ବନ ବନ ବାହାରେ ଝୁଟି, ଇତାର ଖୋଡ଼େ ଧାନେ ଦେଖବୁ ଅନେସ୍ତାମି ପୁଲ ବାହାରସି। ଇଥର ଦୂତୀ ଘରକେ ନେଇ ଆବ ବିହନ ପାଚର ସବୁ ହେସି। ସବୁ ଗୁଟା କେନ୍ଦାର ଫାଇଲେ ସବ୍ ଆନସନ୍ ଦୂତୀ ଠାନୁ। ହଏ, ହଏ। ତୋର ଘରେ ବନ ବନ ବାହାରେ ଝୁଟି, ଆଗ ଢପା ପଜମେଲା, ବାରି ବାଟୁ ଚୁର ସମିଗଲେନ ସିଂହ ଦୁଆରେ ଦଉଛେ ତାଲା। ମତେ ବୋଲୁଛେ ପୁଟକି ମାଝି, ଆଗ ମୁନୁଷ ବୁଟି ହଉ କି ସୁଟି ହଉ, ଇ ମୁନୁଷ ଜୀବନରେ ବୁଟି ହଉ କି ସୁଟି ହଉ, ଇ କୁଟୁମ ପୁଷବାର କାପାସିଟି ଥାଉ, ଆର୍ ଗାଡ଼ି ଫଟା ହଉ କି ଟୁଟା ହଉ, ଏଭାରେଜ ଦଉଥାଉ, ନାଇଁ ତୋର ମିତା ରଜା ଘର ପିଲା ବଲବୁ, ନଅ ହାତ କାଣେ ଡେଙ୍ଗ ହେଇଛେ ବଲବୁ, ଆର୍ ସକାଳ ବେଲେ ଆଗ ନନା ପାନ୍ ଟିକେ ଦେବୁ, ଆଗ ଖୁଡ଼ି ଥିର୍ ଟିକେ ଦେବୁ, ଆଗ ଦଦା ପାନ୍ ଟିକେ ଦେବୁ, ଆଗ ଭାଇ ଭାଙ୍ଗ ଟିକେ ଦେବୁ ବୋଲି ମାଗି ଯାଚିକିରି ଖାଉ। ହେ ପିଲା, ଦୂତୀର କଥା ଶୁନ୍, ଆମେ ପରେ ମାଗି ଯାଚିକିରି ଖାଉଛୁଁ। ଆଁ? କଥାଟେ କହେମି, ନି ଖିଜବ ବୋଇଲେ। ବେଉସାରେ କାଁ ମଉସା? ଠିକ୍ ଅଛେ, ଠିକ୍ ଅଛେ, ଠିକ୍ ଅଛେ। ବାବୁ, ଗାଡ଼ି ଫଟା ହଉ କି ଟୁଟା ହଉ, ଏଭାରେଜଟା ଦଉଥାଉ। ନାଇଁ, ନାଇଁ, ଖାଲି ମତେ ଘା ଦେ ତ ତୋର ଗାଡ଼ି ଘା। ହେଁ? ଆର୍ ମନୁଷ ବୁଟି ହଉ କି ସୁଟି ହଉ ପରେ କୁଟୁମ ପୁଷବାର କେପାସିଟି ଥାଉ। ଏ ପିଲା, ବେଶ ବୋଲଛ କା ମାମୁ? କହେମି ବୋଲେ ଚାହା ଛାଡ଼ିକିରି ପଲେଇ ଯିବୁ ହେଦେ। ବାବୁ, କହେମି ଗୁଟେ କଥାଟେ। ଗୁର୍ ରେଡ଼ା ହେଲା ଗଲା କି ଗଲା, ଗୁର୍ ରେଡ଼ା ହେଲା ଗଲା କି ପୁଅ ବେଡ଼ା ହେଲା ଗଲା। ଗୁର୍ ରେଡ଼ା ହେଲା ଗଲା କି ପୁଅ ବେଡ଼ା ହେଲା ଗଲା, ବିଡ଼ି ଠୁଟି ହେଲା ଗଲା କି ମେହାଜି ବୁଠି ହେଲା ଗଲା। ହେଁ? ବାବୁ, ଯଦି ବି ଶୀତଳ ଷଷ୍ଠୀ ଦେଖେ ନୁ ତ ପୁଟକି ମେହାଜିକେ ଧରିକି ସମ୍ବଲପୁର। ଯଦି ମେହାଜି ହେ ସମ୍ବଲପୁରରେ ଯଦି ହେ ଲୁକର ହାତ ଭିତରେ ଯଦି ହାତଟା ଦେଲୁ ଛାଡ଼ି ଲୁକର ଭିଡ଼େ, ମେହାଜିକେ ଆର୍ ପାଇବୁ ଭେଲ? ମାଝି, ଆମେ ତ ଲୋକମାନେ ଏଡ଼କି ଏଡ଼କି ଡେଙ୍ଗ ଥିମା, ମାଝି ତ ଏଡ଼କି ଥିବା। ହୟ, ହୟ। ଏନ୍ତା ହେବା ବୋଲ ତ। ହଁ। ବାବୁରେ। କାର୍ ମୁହାଁ ଆର୍ ପାଇବୁ? ତମେ ବି ହେନ୍ତା କଥା ନାଇଁ କହ। ହେତେ ତ ବାଧୁଛେ ବେଲେ ମୁଇଁ ଯେନ୍ଟା ପଚରେଇଛେ ହେନ୍ଟା କହିଦେଲେ ତ ପଦେକେ ପଟି ଯାଏଥା। ଆଚ୍ଛା, ଯଦି କହିଦେମି? କହିଦେଲେ ରାଧା ନିକେ ଯିମି। ଜବାବ କର। ଜବାବ ଯିମି। ପୁରା ଜବାବ କର। ପୁରା ଜବାବ ଯିମି। ଆର୍ ବାଇ ଚାନ୍ସ ନାଇଁ ଯାଇ ପାରଲେ ମୁଇଁ ତୁମର ଠାନେ ରହେମି। ହେଟ୍। 21 ଦିନ ଗାଧଲେ 3 ଦିନ ନି ଗାଧବାର, 3 ଦିନ ଗାଧଲେ 7 ଦିନ ବରସ କାଠି ନି କବାର। ଭକ୍ କରୁଛନ୍ ମତେ, ଫେର୍ ପାଖକେ ଆଉଛନ୍। ମୁଇଁ ଦେଖସି ଗୋ ପିଲାର କଥା, ମତେ ବୋଇଲେ କାଁ ହେଲା ଯେ କରସି, ଆର୍ ରାଧାକେ ବୋଇଲେ ଆମା ମାମା ମାମା ମାମା। ହ୍ୟାଲୋ, ରାଧାକେ ଆମ୍ ଆମ୍ ଡଗର ସେଟା। ଆର୍ ତୁଇ କେ ମାମ୍ ମାମ୍ ଗୋ। ହଁ, ହଁ। ବାବରେ, ଆଗ ଶ୍ରୀକୃଷ୍ଣ ବୋଲନ୍ତି ଗୋ ମଧୁମିତା, କର୍ଣ୍ଣ ପଥ ପାନ କର ଏ କଥା। ଆଗ ଶ୍ରୀକୃଷ୍ଣ ବୋଲନ୍ତି ଗୋ ମଧୁମିତା, ଆଗ କର୍ଣ୍ଣ ପଥ ପାନ କର ଏ କଥା। ଆଗ ବୃଷଭାନୁ ଅନ୍ତି ନଗର ରାଜା, ଆଗ କଂସ ଭୟରେ ରାଜ୍ୟ କରି ନ ତେଜା ଗୋ, ଆଗ ଗୋପରେ ହେଲେ ପ୍ରବେଶ। ଆଗ ବ୍ୟାକୁଳିତ ହୋଇଗୋ ନନ୍ଦ ପାଶେ ଯାଇ। ଆଗ ବ୍ୟାକୁଳିତ ହୋଇଗୋ ନନ୍ଦ ପାଶେ ଯାଇ, ସଜନୀରେ ସଖୀ କହିଲେ ସବୁ ସନ୍ଦେଶ। ଦୂତିକା ଗୋ ସଜନୀରେ ସଖୀ କହିଲେ ସବୁ ସନ୍ଦେଶ। ଦୂତୀ ଗୋ। ଦୂତୀ ଗୋ, କାଁ ହେଇଛେ ଜାନିଛ? ଅବନ୍ତୀ ନଗରର ହଉଛେ ବୃଷଭାନୁ ରଜା। ସତ୍ କଥା। ଅବନ୍ତୀ ନଗର ରାଜ୍ୟ। ହଏ, ହଏ। ଦୂତୀ ଗୋ, କଂସ ଡରେ। ହଁ। କଂସ ଯେତେବେଲେ ଲିଭିକି ରଖି ବସି ଯେତେବେଲେ ନାଇଁ ଦେଲା, ନାଇଁ ଦେଲା। ବୃଷଭାନୁ ରାଜା କାଣା କଲେ? କାଣା? ଗୋପପୁରକେ ଆସିକି ଆସିଗଲେ। ହଏ, ହଏ। ଆର୍ ଗୋପପୁରେ ନନ୍ଦ ରାଜାକେ କହିଲେ, ହେ ନନ୍ଦ ରାଜା, ହଁ, ଯଦି ମତେ ଟିକେ ଆଶ୍ରୟ ନାଇଁ ଦେଲ ଏ ଗୋପପୁରରେ, ସତ୍ କଥା। ତାହେଲେ ମୁଇଁ କେନ୍ତା କରମି ବୋଇଲେ। ହଏ, ହଏ। ଆଗ ଶୁଣି ନନ୍ଦ ରାଜା ଗୋ ଗୋପପୁରେ ଆଶ୍ରୟ ଦେଲେ ଜାଣ। ଗୋମତଙ୍ଗ ଋଷିଙ୍କ ଅଭିଶାପରେ ଆରେ କଂସ ନା ପଶାଇ ଗୋପନଗରରେ ଯେ ଏଣୁ ଗୋପେ ରାଜା। ହଁ, ହଁ। ଦୂତୀ ଗୋ, ଆଗ ବିଦଗ୍ଧ ଚିନ୍ତାମଣିକୁ ଦେଖିବ। ଆଗ ବିଦଗ୍ଧ ଚିନ୍ତାମଣିକୁ ଦେଖିବ। ସଜନୀରେ ସଖୀ ଉଗ୍ରସେନ କରେ ହେଜା। ଦୂତିକା ଗୋ ସଜନୀରେ ସଖୀ ଉଗ୍ରସେନ କରେ ହେଜା। ଦୂତୀ ଗୋ, ଯେତେବେଲେ ବୃଷଭାନୁ ରାଜା ଆସଲେ, ହଁ, ଆର୍ କହିଲେ, ହେ ନନ୍ଦରାୟଣ, ଏଇ ଗୋପପୁରରେ ମତେ ଟିକେ ସ୍ଥାନ ଦିଅ ଯେ ମୁଇଁ ରହେମି ବୋଇଲେ। ଯେତେବେଲେ ରହେମି ବୋଇଲେ, ସେ ନନ୍ଦରାୟଣ ରହ ବୋଲିକିରି ଆଶ୍ରୟ ଦେଲେ। ଆର୍ କାଁ ଲାଗି ରହି ପାରିଲେ ଜାନଛ? ଗୋମତ ଋଷିଙ୍କର ଅଭିଶାପରେ କଂସ ଗୋପପୁରକେ ନି ଯାଏ। ସତ୍ କଥା। ଆର୍ କଂସ ଯଦି ଗୋପପୁରକେ ଗଲା ବୋଲେ କଂସ ଧ୍ୱଂସ ହେଇଯିବା। ତେଣୁକରି ସୈନ୍ୟ ସାମନ୍ତ ଯେତେ ଲୋକେ ପଠାସି ପାସଲେ, ଆର୍ ଗୋପପୁରକେ କଂସ ନି ଆସେ। ଦୂତୀ ଗୋ, ଏଣୁକରି ଗୋପେ ଦୁଇଟା ରାଜ ରହିଲେ। ଓହୋ, ମୁଇଁ ଯେ ଅଲଗା କେନ୍ କାରଣ ଲାଗି କାଁ ବୋଲୁଥିନି। ତାହେଲେ ତୁମେ ଯଅ ଘାଏ ମୋର୍ ମାଇକେ ଆନିଦେବ। ଯେ ଯିବାରଟା ଯିମି। ହଁ। ନା ଗୋ ମାମୁ, ହେଲେ ମୋର୍ କଥାଟେ ମାନବ? କାଣା ଗୋ? ମୁଇଁ ଜାଣା ବେଲେ ତାଣା ଦେଇ ପାରବ? ଆଚ୍ଛା, ଇ ଗୁଟେ କଥା କହିଥିଲେ ତ ତୁମେ କେତେବେଲୁ ଯାଇ ସାରତ ନ? ହଁ। ଆର୍ ତୁମେ ଏହେ ଦେ ହେ କଥା ନା ମାନବ ବୋଲଛ? ମୁଇଁ ଦେବା କି ନାଇଁ ଦେବା, ଦେବା କି ନାଇଁ ଦେବା, ଦେଲେ ଫେର୍ ପାଞ୍ଚ ଲୁକେ କହେସି ମା ବୋଲିକିରି ନାଇଁ ମାଗୁଥାଏ, ଜାନଛୁ? ଦେଲେ ତ ବାଧ୍ୟ ଜଣେକେ କହିଥିବ ନା, ମୁଇଁ ଅମକାକେ ଦେଇଛେଁ ବୋଲବ। ହେନ୍ତା ବୋଲଛ? ହଁ। ଯେ ଲେଖିକିରି ଦେମି କି? ଗୁଟେ କାମ କର, ତୁମେ ଲେଖିକିରି ଚିଠିଟେ ବନେଇକିରି ଦିଅ। ହଁ। ମୁଇଁ ମଥୁରା ବଜାରକେ ଯିମି, ତୁମର ସାମାନ ଆନିଦେମି, ଆର୍ ତୁମେ ଯେ ମୋର୍ ମାଇ ଘରକେ ଯିବ। ଠିକ୍ ଅଛେ, ହେନ୍ତା ହେଲେ ଆନି ଦଉଛେ ଲେଖିକିରି। ଦିଅ। ଆଗୋ ବାଦଲର ବାପା। ବିହା ହେଲ ନ? କିଏ ହେଲ ବିହା? ବିହା ହେଲାନ ବୋଲବା କାଁ? ନାଇଁ, ଆଗ ବାପା ହେଇଛନ୍, ପଛେ ବିହା ହେବେ। ଆତେ ଧର, ଇଟା ଜାଣା ଜାଣା ଲେଖା ହେଇଛେ, ତାଣା ତାଣା ଦେବ। ଲିଷ୍ଟ ଦେଖ। ତୋର ହିସାବ ବିଗିଡ଼ି ଯିବା। ଆର୍ କାଁ ତଲେ ଶୁଇବୁ କାଁ, ସାକୁର ପାକୁର ନା ଗନୁ ନା, ଇନ ନା ବସି ମାମୁ। ଏଡ଼କି ଲିଷ୍ଟ। ଏଡ଼କି ରାଧା କେନ୍ତା କରି ନାଇଁ ବଏଲୁ, ତୁଇ ଅଛୁ ଚଟିଆ ଏଡ଼କିଟେ। ଆନ୍ତା କୋଟି ହେଇ ଦେଖମା। ଚଟିଆ ବୋଲସେ ତୋର ଆଙ୍ଗାଡ଼ୁ ଝିଲଝିଲିଆ ପୋକ ବାହାରି ଯିବା ନାଇଁ ଜାନବାର। ଯେ ସଜନୀ, ଧର, ଇଟା ଧର। ହଁ। ଇଟା ମୋର୍ ଚିଠି ଦେଇଦେବ। ଇଟା ଦେମି, ହଁ ତ, ହଁ, ଆସବା ତ ଆସବା, ନାହେଲେ ଧରେଇ ଦେମି ଏରା। ହଁ, ହଁ, ହଁ। କାଇଚି କାଣା ଲେଖା ହେଇଛେ, ମେଲା କାଗଜ ଗୁଟେ କେ। ଆଗୋ, ହେଟା ମାୟା ବିଦ୍ୟାରେ ଲେଖିଛେ, ତୁମେ ବୁଢ଼ା ବୁଢ଼ୀ ଲୋକ୍ କେନେ ପକେଇ ବି ଦେବ। କାଁ ଶ୍ୱଶୁର? ସତ୍ କଥା। କେନେ ପକେଇ ଦେଲେ ବି ମେଲା କାଗଜରେ ବୋଲବେ। ମା ଗୋ, ଏଡ଼କି ଟିକେ ଅଛି, ଖୁବ୍ ବୁଦ୍ଧି ଅଛି ଗୋ ତୋର। ବୁଦ୍ଧି କିଏ ଶିଖାସି? କିଏ ଶିଖାସି? ତୁଇ ବୁଦ୍ଧି ଶିଖାଲୁ ନ। ଆର୍ ଇ ପଟା ଇଟା କାଣା ଲେଖା ହେଇଛେ? ଇଟା ତ ଏନ୍ତୁ ଧର। ହଁ, ଏନ୍ତୁ, ଏନ୍ତୁ। ସଜନୀ, ଇଟା ଲେଖା ହେଇଛେ ଗୋ। କାଁ ବୋଲି? ଖାଇ କରି ଉଠଲେ ଭୋଗ ନି ଲାଗବାର। ଆହା। ଆର୍ ଶୁଇ କରି ଉଠଲେ ଝୁମରା ନି ଲାଗବାର ଲେଖା ହେଇଛେ। ଦେ ଗଡ଼ଗଡ଼ି ଦେ, ମାପ ରସ ଢାଲୁ। ହାଁ? ଇଟାକେ କାଣା କେ ଝୁମରା ଲାଗତା କନୁ ନା? ଇ ତ ହାଇ ପଇସା, ହାଇ ପଇସା, ହାଇ ପଇସା, ହାଇ ପଇସା, ହାଇ ପଇସା ହେଇ ମରି ଯାଉଛେ। କେତେ ଟଙ୍କା କମାଲେ ଉଠତା ଯେ, ଏତେ, ଏତେ, ଏତେ ଗାଡ଼ି ମଟର ଘିନଲାନ, ଧନ ଦ୍ରବ କଲାନ, ବଲାଙ୍ଗୀରେ ପାଞ୍ଚ ବଖରା, ଛଅ ବଖରା ଘର ବନେଇକିରି ଭଡ଼ା ଲଗେଇ ସାରଲାନ, ତଥାପି ବି ନାଇଁ ଅଟୁଛେ ଯେ ରେ ବାବୁ ଦେବେନ୍, ରାତି ସାରା ଡୁଣୁ ନାଚବାର ଲାଗି ମରୁଛେ। ରହ ତ, ରହ ତ। ହାଁ? ଇ ପର୍ସନାଲି କଥା ମାନେ ତମେ ବାହାରକେ କାହିଁ ଆନୁଛ? ଆର୍ ଦୂତୀ ଘରେ ବୋଲେ ଏକ ନମ୍ବର। କେନ୍ତା? ଦୂତୀ ଘରେ ବୋଲେ ଏକ ନମ୍ବର। ହଏ ବୋ। କାଁ ହେଲା ଯେ? କାଁ ହେଲା ଯେ? କାଣା ଆମର? ବାବୁ, ଦୂତୀ ଘରେ ବୋଲେ ନି କହେଁ ତ ତିର୍ କଥା କାଣା କହେବୁ? ସଜନୀ, କର୍ତ୍ତବ୍ୟ ପାଳନ ଯଶ ଧନ ଲଭେ ଦୁନିଆରେ କର୍ମବୀର। ହଁ। ଭାଗ୍ୟକୁ ଆଦରି କାପୁରୁଷ ସିନା ଦୁଃଖ ଲଭେ ବାରମ୍ବାର। ବଏଲେ? ଯଦି ମୋର୍ କର୍ମେ ଅଛେ ବୋଲବ, ଘରେ ତୁମ ପରି ବସିଥିବ ବୋଇଲେ, ହଁ। ହେ ତୁମର କର୍ମ ତୁମକୁ ଆନିକରି ଦେବା କାଏଁ? ଏ କର୍ମ ନାଇଁ ଆନତେ, ଏ ସଂସାର ତୁଇ ନ ଖାଲି ଜନମ ହେଇଛୁ କି ନି? ଆର୍ ଇଟା କିହେ ଜନମ ନାଇଁ ହେଇ। ଦିନ ଡ୍ୟୁଟି କରତୁ ଆର୍ ରାତିରେ ଘରେ ଲାଙ୍ଗ। ତତେ ଲାଜ୍ ସରମ ଲାଗୁଥିଲେ ଆଜ୍ ତୁକ ଡୋନ୍ ନାଚି। ମୁଇଁ ଯଦି ହେନ୍ତା ବାବୁ, କଣ୍ଟାମାଲେ ମନୁ ମୁଣ୍ଡାରେ ବୁପରି ପଲଟ ନେଇକରି ଆରାମସେ ରହେଲାନ। ମା ଗୋ, ଛୁଆ ପିଲାର ମାର ଠେଙ୍ଗ ଠେଙ୍ଗ ପିଲା ସମାନ କର। ଆର୍ କେନ୍ତା ସେ କହୁଛୁ, ପର୍ସନାଲି କଥା ଘରକେ ଆନୁଛ? ଯ, ଘାଏ ଯ। ଯେ କେନେ ଥିବୁ ବା? ତୁଇ କେନେ ଥିବୁ ପିଲା? ମୁଇଁ ଥିମି ଆମରି ଭନାରେ। କାଁ କରବୁ? କାଁ କରବୁ ହେନେ? କାର ମୁଇଁ ହାତ ତ ଡେଣା ସାପ। ଆର୍ ମୁଇଁ କେନେ ଥିମି ଜାନଛ? କେନେ? ଏ ତୁମେ ନାଇଁ କଲେ ନାଇଁ ଚଲେ। ମୁଇଁ ତ ଯାଉଅଛେଁ କଲେ କଲେ। ଏ ତୁମେ ନାଇଁ କଲେ ନାଇଁ ଚଲେ ଗୋ ଦୁତିକା। ମୁଇଁ ତ ବସିଥିମି ଯମୁନାର କୂଲେ। ମୁଇଁ କେନ୍ କୂଲକେ ଢୁଣେଇ ହେଇଯିମି? ହେନେ ଯଦି ମତେ ନି ପାଇଲ ସଜନୀ, ମୁଇଁ ତ ବସିଥିମି କଦମ ତଲେ। କଦମ ତଲେ ବି ମତେ ଯଦି ନି ଭେଟବ, ହେ କଦମ ଗଛ ଟିପିକେ ନି ହାକବ। ଚଢ଼ି ଯାଇଥିସି ଆର୍ ତୁମ ପରି ବଇଥିସି। ସଜନୀ, ମୁଇଁ କାଁ ଥି ଲାଗି ଜାନଛ? ଗାଦାମୁର ଛାଡ଼ି ଦେସି କି ନି ଗୋ? ଗାଦାମୁର ଛାଡ଼ି ଦେସି, ଜଙ୍ଗଲ ଭିତରେ ଭେଟ ପାଇବ କାଁ? ଓହୋ। ଏଁ? ତୁଇ ଗାଦାମୁର ବି ଚୋରାସୁ? ଆମର ତ କର୍ତ୍ତବ୍ୟ ସେଟା ନା ବୋ। ଏ ତୁମେ ନାଇଁ କଲେ ନାଇଁ ଚଲେ। ଏ ତୁମେ ନାଇଁ କଲେ ନାଇଁ ଚଲେ ଗୋ। ତୁମେ ନାଇଁ କଲେ ନାଇଁ ଚଲେ ଗୋ ଦୁତିକା। ମୁଇଁ ତ ବସିଥିମି ଯମୁନାର କୂଲେ। ମୁଇଁ ତ ବସିଥିମି କଦମ ତଲେ ଗୋ ରାନୀ। ହେ ମୋର୍ ମାଇ କାନ ବଲାଡ଼େ ଗେଲେ। ମୁଇଁ ତ ବସିଥିମି କଦମ ତଲେ ଗୋ ଦୁତି। ଇ ମୋର୍ ମାଇ କାନ ବା କଲେ କଲେ। ମୁଇଁ ତ ଆନ୍ଦେମି ବୋଲୁଛେଁ କରୁନା, ହେନ୍ତା ଆସନ୍ ଭୁକେ ସୁସେ ଶୁଇଲାମି ତାନ୍। କାଁ ବୋଲଛୁ? ଇଥର ପିଲାକେ 11ଟା ସିଲାଇନ୍ ଲାଗିଥିଲା। 27ଟା ସେଲୁନ୍ ଲାଗିଥିଲା, ତୋର ସର୍ ବଚଲା ଅଧ ରାତିରେ ଡୋନ୍ ନାଚି ଆଇସେ ବୋଲମି, ହେଲା? ମା ଗୋ, ହେ ତୋର ବୁଆ କଣା କାଣିକେ ନାଇଁ କହେ ତୁ, ମନେ ହାଫସି କେତେ ହିଁ ମରୁଛୁ ଯେ। ଫେର୍ ଆଇଲାନ, ଉଠ ତ କନୁ ନା କେରେ ହଟିକେ ଯାସି। ହେ ଭଗବାନ, କାଁ ବୋଲୁଛୁ? ମୋର୍ ଦୁଃଖର କଥା କହେବୁ ଗୋ। ଫେର୍ କାଣା ଦୁଃଖ ହେଲା ଗୋ? ବୁଢ଼ା କେଉଁ ଯେ ତେଲ୍ ହାତେ ଦେବୁ। ଏ ମା ଗୋ, ମାରି ଦେଲା ଗୋ, ମା ଗୋ, ଭାଇ ଗୋ, ମତେ। ଇ କାଲମୁହାଁ କେନ୍ତା ମନୁଷ୍ ଯେ ଟୁଣ ବି ନେଇ ହଲେଇ ହଉଛେ ତାର୍ ଆଗେ। ମତେ କାଁ ବଏଲା ଜାନିଛୁ ତୁଇ? କାଁ ବଏଲା? ନାଇଁ ଜାନି। ମା ଗୋ ଦେଖ, ତମର ଘଏତାକେ ମୁଇଁ ଏତେ ଏତେ ବରଷ ଖଟି ଗନି ନ, ଛୁଆ ପିଲାର ମା ହେନି ନ, ମୁଇଁ କେଭେ ତେଲ ହାତେ ନାଇଁ ଦେବାର୍। ଆର୍ ହେ ବୋଲଛେ କି ମୋର ଗୁଡ଼ ହାତ ଘାର ରଗଡ଼ି ଦେବୁ ଆ ବୋଲଛେ। ନାଇଁ, ନାଇଁ, ତତେ ଗୁଡ଼ ହାତ ରଗଡ଼େ କଲା ଗୋ। କାଁ ବଏଲା କେ? କାଁ ବଏଲା କହ ତ? ତୋର ଦୁଃଖର କଥା ବି କହିଦେବୁ। ଓ ହେ, ଦୁଃଖର ବିଷୟ। ହଁ। ଆଗୋ ମାଷ୍ଟର, ଦୁଃଖର କଥା କହେଲା ଯେ ହେନ୍ତା ହେଲେ ମାମୁଁ, ଆ, ଆ, ଆ। ଇଏ ମା, କିଏ ରେ ଛେଲ୍ ଢିଲା ନତ କି ବେଲୁ? ଆର୍ କାଣା କେ, ଯେନ୍ଥି ଲାଗି ମୁଇଁ ତତେ ଡରୁଥିନି, ଚିନ୍ତା କରୁଥିନି, ଛେଲ୍ ଗାଦା ମୁଁ ଢିଲ୍ଲେ ନ ଏକଲା ଯିମି। କାହିଁତି ଲାଗି କହୁଥିନି ଜାନିଛୁ? ଆ ଦେଖ ତ, ମୋର୍ ମକର ଘରକେ ଘା ମୋର୍ ସାଙ୍ଗେ ଯିମା ବଏଲେ, ତତେ କଙ୍କରୋ ଗୁଡ଼ା ଦୁ ମଗେଇ ଦେମି। ନାଇଁ, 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 ମୁଇଁ କଙ୍କରୋ କୁକୁରା ନାଇଁ ଖାଇବାର୍ ନୁ ଏବେ ଆରୁ। କେନ୍ତା? କଙ୍କରୋ ଖାଇକରି ମୋର୍ ବବାର ବାଲ୍ ଦେଖ ସଫା। ଇଏ ମାଗୋ, ହେନ୍ତା ନି ମାମୁଁ ଗୋ, ଆଗ କେନ୍ତା କରି ଯିମି ରାଧାରପୁର, ଆଗ କେନ୍ତା କରି ଯିମି ରାଧାରପୁର, ଭାଙ୍ଗ ଖାଇଲ ନ। ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ଗାଡ଼ି ମଟର ବି ମାମୁଁ ଯାଇ ବସଲା ନ ଗୋ। ଏ ବାବୁ ମାନେ କେରେଇ ହେଇ ଦିଅ। ଡଁଡ଼ ଦେଖି ଯାଇଥିଲେ ରେ ବିଚରେ ବୋଲବେ ନା ଗୋ। ହେ ମାମୁଁ ଗୋ, ହେନ୍ତା ନାଇଁ ଗୋ ପିଲା, ଆଗ କେନ୍ତା କରି ଯିମି ରାଧାରପୁର। ହେ କେନ୍ତା କରି ଯିମି ରାଧାରପୁର, ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ଏ ଲାଗୁଅଛେ ମତେ ଡର ଡର। ଲାଗୁଅଛେ ମତେ ଡର ଡର, ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ମାମୁଁ ଗୋ, କାନ୍ଥି ଲାଗି ଡର ଲାଗୁଛି ଜାନିଛୁ? ଇ ଗୋପେ ଜାନିଛନ୍ତୁ ଟିକେ ଗୋ, କାଁ ବୋଲି କହେମି ସତେ ମୁଇଁ, କାଁ ବୋଲି କହେମି ସତେ। ଇ ଗୋପେ ଜାନିଛନ୍ତୁ ଟିକେ ଗୋ, କାଁ ବୋଲି କହେମି ସତେ ମୁଇଁ, କାଁ ବୋଲି କହେମି ସତେ। ଇଜ୍ଜତ ମହତ ପଲେଇ ଯିବା ମୋର। ଇଜ୍ଜତ ମହତ ପଲେଇ ଯିବା ମୋର, ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ମାମୁଁ, ହେଥି ଲାଗି କଥାରେ କହେସନ୍, ଯାର୍ ବୁଆ ଯେନ୍ତା, ତାର୍ ପୁ ବି ହଉଛେ ହେନ୍ତା। ହେ କୃଷ୍ଣଚନ୍ଦ୍ର ତ ତାର୍ ବୁଆ ମା ହେନ୍ତା ଗୋ। ହେ ପିଲା କାଁ ଜାନବା ମାନ୍ୟ ଧାନ୍ୟ? କାଣା କେ ସୁର୍ ପାଇବା, ଶିଖାଲେ କାଣା ଯେ ଜାନବା? ତୁଇ ନା କେ କାଲ୍ ମୁହାଁ ବୁଢ଼ାଟେ ହେଲୁନ, ନାତି ନାତେନ୍ ଦେଖିଲୁନ, କେନ୍ କଥାଟେ ପିଲାକେ ଶିଖଉଛୁ? କାଲକେ ପରା ମୋର୍ ନାତିକେ ବିହା କରମି। ଦେଖୁଛୁ? ହେଥି ଲାଗି ମାମୁଁ ଗୋ, କାଁ ହେଇଛେ ଜାନିଛୁ? ଆଗ ରାଧା ମାଇ ଅଟେ ତାର ଗୋ, ସେ ହେବା ମୋର୍ ମକର ମା, ସେ ହେବା ମୋର୍ ମକର। ଇ ରାଧା ମାଇ ଅଟେ ତାର ଗୋ, ସେ ହେବା ମୋର୍ ମକର ମା, ସେ ହେବା ମୋର୍ ମକର। ଉଗ୍ରସେନ କରେ ଇ ବିଚାର, ଉଗ୍ରସେନ କରେ ଇ ବିଚାର, ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ଆଗୋ ତେହୁଁ ଦୁତିକା ସତ୍ୟରେ ଚଲିଲେ, ଆର୍ ଚନ୍ଦ୍ରସେନାପୁରେ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ। ଆଗୋ ତହୁଁ ଦୂତିକା ସତ୍ୟରେ ଚଲିଲେ। ଆଚ୍ଛା। ଚନ୍ଦ୍ରସେନାପୁରେ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ ମା, ପ୍ରବେଶ ହେଲେ।